ଜୁହାର, ଜୟ ମା ସମଲେଇ, ଗୁଡ୍ ମର୍ଣ୍ଣିଂ। ବଡ଼ମାନଙ୍କୁ ଜୁହାର ଆଉ ସାନମାନଙ୍କୁ ମୋର୍ ବହୁତ ସାରା ଭଲ ପାଇବାର ଆଉ ସ୍ନେହ। କେନ୍ତା ଅଛନ୍ ସମସ୍ତେ? ଆମେ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ଭଲସେ ଥିବେ। ବହୁତ ବହୁତ ସ୍ୱାଗତ ଆମର୍ ଚ୍ୟାନେଲ୍ ସୀତା ସମ୍ବଲପୁରୀ ବ୍ଲଗ୍‌କେ ଆର୍ ଫିର୍ ଗୁଟେ ନୂଆ ଭିଡ଼ିଓକେ। ତ ଇହାଦେ ସାଙ୍ଗମାନେ ଟାଇମ୍ ହେଇଗଲାନ, 9:30 ହେଇଗଲାନ। ତ ସବୁ ମୋର୍ ସକାଲର୍ କାମ୍ ସରି କରି କିନି ରନ୍ଧାବଢ଼ା ବି ଅଧାତିଆ ଷ୍ଟାର୍ଟିଂ ହେଇଗଲାନ, ଭାତ୍ ଦାଲ୍ ବସେଇ ଦେଇ ସାରିଛେଁ ମୁଇଁ। ତ ଆଜିରର୍ ବ୍ଲଗ୍‌ଟା ମୁଇଁ କିଛି ରେସିପି କି ହେନ୍ତା ବ୍ଲଗିଂ ଭିଡ଼ିଓ ନାଇଁ ଆନି, କିଛି କଥା ହେବାର୍ ଅଛେ। ଆଉ ମୋର୍ ଯୋଉ ଗୁଟେ ସବସ୍କ୍ରାଇବ୍ ପଚରେଇଥିଲେ ସବସ୍କ୍ରାଇବର୍‌ଟେ ଯେ ମୁଇଁ ଭିଡ଼ିଓ କେନ୍ତି ଏଡ଼ିଟିଂ କରସିଁ ଯେ କିନି, ସେଟା ମୁଇଁ ଆଜି ଆପଣମାନଙ୍କର୍ ସାଙ୍ଗେ ସେୟାର କରମି। ଆଉ ଯେନ୍‌ମାନେ ଚ୍ୟାନେଲ୍‌ରେ ନୂଆ ଦେଖୁଛନ୍, ପ୍ଲିଜ୍ ସବସ୍କ୍ରାଇବ୍‌ଟେ କରିକିରି ଯିବେ। ଆଉ ମୋର୍ ଜୁହ୍ନା ପୁର୍ନା ସବୁ ଇମାନଙ୍କର୍ ତ ଭଲ୍ ପାଇବା, ତାକର୍ ଆଶୀର୍ବାଦ, ତାକର୍ ସପୋର୍ଟ ପୁରା ଜାରି ରହିଛେ। ଆଉ ଚାଲୁନ୍ ଷ୍ଟାର୍ଟ କର୍ମା। ମୁଇଁ ଭିଡ଼ିଓ ଏଡ଼ିଟିଂ କେନ୍ ଆପ୍‌ରେ କରସିଁ ଯେ ବତାମି, ଯାହା ଜାନିଛେଁ ମୁଇଁ ବତାମି। ମୁଇଁ ସବୁ ଜାନିଛେଁ ବୋଲି ତ ନାଇଁ କହେବାର୍ କି, ଯାହା ଜାନିଛେଁ ମୁଇଁ ବତାମି। ଚାଲୁନ୍ ଫିର୍। ତ ଇହାଦେ ମୁଇଁ ଇଟା ମୋବାଇଲ୍‌କେ ଆନି ଆସ୍‌ଲି। ଆଉ ଦେଖୁନ୍, ପ୍ଲେ ଷ୍ଟୋର୍‌କେ ଯାଇକରି ମୁଇଁ ଇଟା ଡାଉନଲୋଡ଼୍ କରିଥିନି, ଇ ଆପ୍‌ଟା, କାଇନ୍‌ମାଷ୍ଟର୍ ଆପ୍‌ଟା। ଆଉ ଗୁଟେ ମୋବାଇଲ୍‌ରେ ଭିଡ଼ିଓ କରୁଛେଁ, ଆଉ ଗୁଟେ ମୋବାଇଲ୍ ଥୋଇଛେଁ ଏଟା ମୁଇଁ। ତ ଓପେନ୍ ହେଇଗଲା, ଦେଖୁନ୍। ଓପେନ୍ ହେଇଗଲା ପରେ ଫିର୍ ଇଟା ଦେଖୁନ୍, କ୍ରିଏଟ୍ ନ୍ୟୁ ଲେଖା ହେଇଥିବା, ଇନ୍‌କେ ମୁଇଁ ଛିଁ ଦେସି। ତାପରେ ଦେଖୁନ୍, ଇଟା ଯେନ୍ ଅଛେ, ଇଟା ରିଲ୍ସ, ଆଉ ଇଟା ହଉଛେ ୟୁଟ୍ୟୁବ୍‌ର, ହେଟା 16:9 ଯେନ୍ ଅଛେ, ଇଟା ହଉଛେ, ଇଟାକେ ଛିମା ଆମେ, ଇଥିରେ ଭିଡ଼ିଓ ହେସି। ଆଉ ସେଟା ହଉଛେ ରିଲ୍ସ, ଇନଷ୍ଟାଗ୍ରାମରଟା ମାନେ ଦେଇଛେ। ତାପରେ ଇନ ଇଟା ଲାଲ୍ ଚିହ୍ନାଟେ ଅଛେ, କ୍ରିଏଟ୍ ଅଛେ, ଇଟାକେ ତାପରେ ମୁଇଁ ଛିଁ ଦଉଛେ। ତାପରେ ଦେଖୁନ୍, ଇଟା ପଲେଇ ଆସ୍‌ଲା। ପଲେଇ ଆସ୍‌ଲା ଯେନ୍ତା ଇଟା, ଇ ଜାଗାରେ ଅଲ୍ ଅଛି, ଅଲ୍‌କେ ମୁଇଁ ଛିଁଦେମି। ତାପରେ ଅଲ୍‌କେ ଛିଁ ଦେଇ ସାରିଲା ପରେ ଇଟା ଆସ୍‌ବା, ହ୍ୱାଟ୍ସଆପ୍ ହଉ କି ଇନଷ୍ଟାଗ୍ରାମ ହଉ, ଯେନ୍ଥି ବି ଗ୍ୟାଲେରୀକେ ଆସିଥିବା, ଅଲ୍‌କେ ଛିଁଦେଲେ ସବୁଥିରଟା ପୁରା ଶୋ ହେଇଯିବା। ତାପରେ ମୁଇଁ ଏଥିରେ ଗୁଟେ ଭିଡ଼ିଓ ଇଟା କରୁଛେଁ, ଦେଖୁନ୍, ଇ ଭିଡ଼ିଓକେ ଛିଁଦେଲି, ତାପରେ ଆସିଗଲା। ତାପରେ ଇ ଭିଡ଼ିଓକେ ରାଇଟ୍ ସାଇଡ଼୍‌କେ ଆମେ ଘୁଚେଇ ଆନ୍‌ମା। ରାଇଟ୍ ସାଇଡ଼୍‌କେ ଘୁଚେଇ ଆନ୍‌ଲା ପରେ ତାପରେ ବେକ୍ କର୍ମା। ଇନ ଯେନ୍ ଫିଲ୍ ଚିହ୍ନା ଅଛେ, ତାହାକେ ଛିଁଦେଲେ ବେକ୍ ହେଇଯିବା। ଦେଖୁନ୍, ତ ଇ ଭିଡ଼ିଓକେ ମୁଇଁ ପହେଲା ବେକ୍ କରି କରି ଚଲେଇ ଦଉଛେଁ। ଚଲେଇ ଦେଲା ପରେ ଇଟା ଯେନ୍ ଆସୁଛେ, ଏଥିରେ ଗୀତ ବାଦ୍ୟ ଆସୁଛେ ଇଟା। ତ ଇ ସାଉଣ୍ଡକେ ଆମେ କେନ୍ତା କରି କମାମା? ତାପରେ ମୁଇଁ ଏତେ କେନ୍ତା କରି କମାମି, ଭିଡ଼ିଓକେ ଦେଖୁନ୍ ଛିଁ ଦେମି। ଛିଁ ଦେଇ ସାରିଲା ପରେ ଇଟା ଯେନ୍ ଅଛେ, ଦେଖୁନ୍, ଇ ଚିହ୍ନା ଅଛେ, ଇ ଚିହ୍ନାକେ ମୁଇଁ ଛିଁ ଦେଲେ ଇଟା ଭଲ୍ୟୁମ୍‌କେ ପୁରା ଲୋ ହେଇଯିବା। ଭଲ୍ୟୁମ୍ ଲୋ ହେଇ ସାରିଲା ପରେ ତାପରେ ବେକ୍ କରି ଦଉଛେଁ। ଫେର୍ ଟିକେ ମୁଇଁ ଚଲେଇ ଦେଖୁଛେଁ, ଦେଖୁନ୍, ବିଲକୁଲ୍ ବି ଆବାଜ୍ ନାଇଁ ଆସ୍‌ବାର୍ କେ। ଇହାଦେ ପୁରା ବିଲକୁଲ୍ ଆବାଜ୍ ନାଇଁ ଆସେ। ତ ଇଟାକେ ଫେର୍ ଆମେ ଭିଡ଼ିଓ ବନେଇକି ସେଟାକେ ଆମେ ଭଏସ୍ ଓଭର୍ ଦେମା କେନ୍ତି କରି। ତ ଇଟା ଦେଖୁନ୍, ଆମର୍ ଯଦି କାଟବାର୍ ଅଛେ, ଭିଡ଼ିଓ ଲମ୍ବା ହେଇଗଲା ବୋଇଲେ ଯଦି କାଟବାର୍ ଅଛେ, ଇଟା ଦେଖୁନ୍, ଇଟା ଯେନ୍ ଫିଲ୍ ଚିହ୍ନା ଅଛେ, ଇ ଚିହ୍ନାକେ ଛିଁଦେମି। ତାପରେ ଲେଫ୍ଟ ରାଇଟ୍ ଦୁଇଟା ଲେଖା ହେଇତା, ଲେଫ୍ଟ ଫାଲଟା କାଟବାର୍ ଅଛେ, ଲେଫ୍ଟକେ ଛିମା, ରାଇଟ୍ ଫାଲଟା କାଟବାର୍ ଅଛେ, ରାଇଟ୍‌କେ ଛିମା। ତାପରେ ଦେଖୁନ୍, ହେଇଗଲା। ଆଉ ଲଙ୍ଗ୍ ଭିଡ଼ିଓ ଥିବା, ଧର 10-20 ମିନିଟ୍‌ର ଥିବା, ତ ଭିଡ଼ିଓଟା ଆମର୍ ଜହ ଲଙ୍ଗ୍ ହେଇଯାଉଛେ, ତାହାକେ କେନ୍ତି କରି ସ୍ପିଡ଼୍ କର୍ମା ଆମେ? ଦେଖୁନ୍, ସ୍ପିଡ଼୍ ଚିହ୍ନା ନ ଲେଖା ହେଇଛେ, ସ୍ପିଡ଼୍ ଚିହ୍ନାକେ ଛିଁଦେଲା ପରେ 2 ଥିବା, 4 ଥିବା, 2କେ ଛିମା, ଆଇଦର୍ 4କେ ଛିମା। 4କେ ଛିଲେ ବେଶୀ ପୁରା ସର୍ଟ ହେଇଯିବା। ଯେନ୍ତି ଆମର୍ ହିସାବରେ କର୍ମା, ସେନ୍ତି ଛିମା। ତାପରେ ଆମେ ଏଥିରେ କାଣା କର୍ମା କି ଜୁମ୍ କର୍ମା। ଗୁଟେ ଭିଡ଼ିଓଟେ ଛୋଟ୍ ହେଇଯାଇଛେ, ସେଟାକେ ଆମେ ଜୁମ୍ କର୍ମା। ହେନ ଥିବା ଜୁମ୍ ଚିହ୍ନା ଅଛେ, ତାହାକେ ଛି ଦେଇକିରି ଇ ସମାନ ଚିହ୍ନାକେ ଛି ଦେଇ ସାରିଲା ପରେ ତାପରେ ଜୁମ୍ କରିଦେମା, ତାପରେ ଛାଡ଼ିଦେମା, ଜୁମ୍ ହେଇଗଲା। ଛୋଟ୍ ଥିବା ଭିଡ଼ିଓ ଜୁମ୍ କର୍ମା। ତାପରେ ଏଥିରେ, ତାପରେ ଦେମା, ଏଥିରେ ରୋଟେଟ୍ ବୋଲିକି ଲେଖା ହେଇଥିବା, ସେଟା ଭିଡ଼ିଓ ଯଦି ଇଆଡ଼୍ ସିଆଡ଼୍ ହେଇଥିବା ବୋଲେ ତାହାକେ ଛାଟ୍ କରବାର୍ ଲାଗି କିନି ସେ ଚିହ୍ନାକେ ଛି ଦେଲା ପରେ ଆମେ ଯେନ୍ତି ଭିଡ଼ିଓ ଲେହେଟେଇ ପାର୍ମା ସେନ୍ତି ହେବା। ତଲ୍ ଇଆଡ଼େ ସିଆଡ଼େ ଚାରିଆଡ଼େ କିନ୍ଦ୍ରି ପାର୍ବା। ତାପରେ ମୁଇଁ ବେକ୍ କରୁଛେଁ। ବେକ୍ କରି ସାରିଲା ପରେ ତାପରେ ଏଥିରେ ମୁଇଁ ଫିଲ୍ଟର ଲଗାମା। ଫିଲ୍ଟର ଦେଲେ କାଣା ହେସି କି ଧର ଅନ୍ଧେରିଆ ହେଇଥିବା, ସେନ ଯଦି ଭଲ୍ ଫିଲ୍ଟର ଦେଇଥିବ କି, ବେଶୀ ଗୁରା ଆଏବାର୍ ଲାଗି, ବେଶୀ ଲାଇଟ୍ ଆଏବାର୍ ଲାଗି ଫିଲ୍ଟର ଚିହ୍ନା ଥିବା। ଫିଲ୍ଟରକେ ଛି ସାରିଲା ପରେ ଏଥିରେ ଅପସନ୍ ଥିବା, ଯେନ୍ଟା ଆମର୍ ମନ୍କେ ଲାଗ୍ବା ସେଟାକେ ଛିମା। ଆମେ ପୁରା ଯେନ୍ତା କଲର୍ ଦେଇପାର୍ମା, ସବୁ ପ୍ରକାର କଲର୍ ଥିସି। ତ ମୁଇଁ ଇଟା ପୁରା ଉଜାଲା କଲର୍ ଦେଇ ଦେଇଛେଁ, ପୁରା ଉଜାଲା ଦିଶି ଯାଉଛେ, ବେଶୀ ଗୁରା ଦିଶି ଯାଉଛେ। ତାପରେ ଫିର୍ ବ୍ୟାକ୍ କରିଦେଲି। ଆଉ ଦେଖୁନ୍, ଇଟା ସେ ଭିଡ଼ିଓ, ଇଟାକେ ଆମେ ଭଏସ୍ ଓଭର୍ କେନ୍ତାକେ ଦେମା? ଭଏସ୍ ଓଭର୍ କେନ୍ତାକେ ଦେମା ବୋଇଲେ, ରେକର୍ଡ଼ ଚିହ୍ନା ଗୁଟେ ଥିବା, ତାପରେ ଆମେ ସେ ରେକର୍ଡ଼କେ ଛିଦେମା ଆଉ ଷ୍ଟାର୍ଟକେ ଛିଦେମା, ତାପରେ ଷ୍ଟପ୍ ହେଇଯିବା। ତାପରେ କିନି ଯାହା କଥାବାର୍ତ୍ତା କହେମା, ହେଇସାରିଲା ପରେ ଫିର୍ ଷ୍ଟପ୍କେ ଛିଦେଲା ପରେ ଆମର୍ କଥା ରେକର୍ଡ଼ ହେଇଯିବା। ତାପରେ ରହିଗଲା ଭଏସ୍କେ କାଟିକରି ମିକ୍ସର ଚିହ୍ନା ଯେନ୍ ଥିବା, ସେଟାକେ ଛିକରି ଆମେ ଭଲ୍ୟୁମ୍କେ କମାମା। ତାପରେ ଆମେ ଭଏସ୍ ଓଭର୍ ଦେମା। ରେକର୍ଡ଼ ଥିବା ଗୁଟେ ଜାଗା ମଝିରେ ମାଇକ୍ରୋଫୋନ୍ ବାଗିର୍ ଥିବା, ତାହାକେ ଛିମା। ତାପରେ ଆମେ ଭିଡ଼ିଓରେ କାଟି ଦେଇକରି ସେଥିରେ ଆମେ ଅଲଗା ଗୁଟେ ସଙ୍ଗ୍ଟେ ଦେମା। ମୁଇଁ ବ୍ୟାକ୍ଗ୍ରାଉଣ୍ଡ ରଖିଛେଁ, ବ୍ୟାକ୍ଗ୍ରାଉଣ୍ଡ ମ୍ୟୁଜିକ୍ ରଖିଛେଁ, କପିରାଇଟ୍ ଫ୍ରିର। ତ ହେନୁ ଅଛେ ସଙ୍ଗ୍, ସଙ୍ଗ୍କେ ଛି ଦେଇ ସାରିଲା ପରେ ପଲେଇ ଆସ୍ଲା। ଦେଖୁନ୍, ବ୍ୟାକ୍ଗ୍ରାଉଣ୍ଡ କପିରାଇଟ୍ ଫ୍ରି। ଇ ସଙ୍ଗ୍ ଦେଲେ କପିରାଇଟ୍ ପୁରା ନାଇଁ ପଡ଼େ। ତ ଇଟା ଛି ଦେଇକରି ପ୍ଲସ୍ ଚିହ୍ନାକେ ଛି ଦେଇ ସାରିଲା ପରେ ଆସିଗଲା ସେ ଭଲ୍ୟୁମ୍। ତାପରେ ବ୍ୟାକ୍ କରି ମୁଇଁ ଚଲେଇ ଦେଖୁଛେଁ, ଦେଖୁନ୍। ତାପରେ ସେନ୍କେ ଛି ଦେଲାକେ ବନ୍ଦ ହେଇଗଲା। ସେଟା ବି ହେନ୍ତା କାଟବାର୍ ଅଛେ ବୋଇଲେ ଲେଫ୍ଟ ରାଇଟ୍ ହେନ୍ତିକିରି କାଟି ହେଇଯାଏସି। ତ ସେ ଯେନ୍ ସଙ୍ଗ୍ ଦେଇଥିମା, ସେଟାକେ ଯଦି ଆର୍ ଟିକେ ଆବାଜ୍ କର୍ମା ବୋଇଲେ ସେ ଚିହ୍ନାକେ ଦେଇଦେମା। ଆର୍ ଇନ ଗୁଟେ ଥିବା ଭଲ୍ୟୁମ୍ ଚିହ୍ନାଟେ, ସେ ଭଲ୍ୟୁମ୍କେ ଛି ଦେଲା ପରେ ପୁରା ଟାଉଁ ଆବାଜ୍ ଆଏସି, କେଥେଡ଼ି ଆବାଜ୍ ସେଥିରେ ପୁରା ଆସ୍ବା। ତ ଏନ୍ତା ଏନ୍ତା କରି ମୁଇଁ ଭିଡ଼ିଓକେ ଏଡ଼ିଟ୍ କରସି। ମୁଇଁ ଯାହା ଜାନିଛେଁ ବତାଲି ଆପଣମାନଙ୍କୁ, ଏଟା ରିକ୍ୱେଷ୍ଟ ଭିଡ଼ିଓ ଥିଲା। ଆଉ ଯେନ୍ତି ମୁଇଁ ଜାନିଛେଁ ହେନ୍ତି ବତଉଛେଁ, ଆପଣମାନଙ୍କର୍ ସାଙ୍ଗେ ସେୟାର କରୁଛେଁ। ତ ବ୍ୟାକ୍ କରିଦେଲି, ଦେଖୁନ୍, ଇଟା ରହିଗଲା। ହେଟା ହେ ଜିନିଷଟା ପୁରା ଯଦି ଛି ଦେବ ବୋଇଲେ ବି ରହିଗଲା। ଯେତେ ଭଏସ୍ ଓଭର୍ ଦେଇଥିବ, ଯେତେ ମ୍ୟୁଜିକ୍ ଲଗେଇଥିବ କି ଯେନ୍ତା ବି କରିଥିବ, ରହିଗଲା। ତ ଇଟାକେ ମୁଇଁ ସେଭ୍ କେନ୍ତା କରମି? ଦେଖୁନ୍, ଇଟା ଛି ଦେଲି, ତାପରେ ଇନ ଗୁଟେ ଛିମି, ତାପରେ ହେଇଗଲା। ଇଟା ଲାଲ୍ ଚିହ୍ନା ଏ ମୁଡ଼ୁ ସେ ମୁଡ଼ୁ ତକ୍ ପଲେଇ ଆସ୍ବା ପୁରା। ଇଟା ଲାଷ୍ଟ ତକ୍ ପଲେଇ ଆସ୍ଲା ପରେ ତାପରେ ଗ୍ୟାଲେରୀକେ ପଲେଇ ଆସ୍ବା। ଗ୍ୟାଲେରୀକେ ଆସ୍ଲା ଭିତରୁ ଆମେ ଏଥିରେ ତାପରେ ୟୁଟ୍ୟୁବରେ ଡାଉନଲୋଡ଼୍ କରିଦେସୁଁ। ତ ମୁଇଁ କାଇନ୍ ମାଷ୍ଟରରେ, ଦେଖୁନ୍, ଆସିଗଲା, ବନ୍ଦ ହେଇଗଲା। ବନ୍ଦ ହେଇଗଲା ପରେ ଏଟାକେ ମୁଇଁ ବ୍ୟାକ୍ କରିକିରି ପୁରା ଗ୍ୟାଲେରୀକେ ପଲେଇ ଯିମି। ଗ୍ୟାଲେରୀରେ ଅଲରେଡ଼ି ରହି ସାରିଲାନ, ଦେଖିପାରୁଥିବେ ବି, ଯେନ୍ ଭିଡ଼ିଓଟା ମୁଇଁ ଏଡ଼ିଟ୍ କରିଥିନି। ମୁଇଁ ଫିଲ୍ଟର ଦେଇଛେଁ, ସେ ଡାଇରେକ୍ଟ ମ୍ୟୁଜିକ୍ ଦେଇଥ କି କପିରାଇଟ୍ ଫ୍ରି ଦେଇଥ କି ଭଏସ୍ ଓଭର୍ ଦେଇଥ, ସବୁ ସେଥିରେ ଗ୍ୟାଲେରୀକେ ପଲେଇ ଆସ୍ବା। ଗ୍ୟାଲେରୀକେ ପଲେଇ ଆସ୍ଲା ଭିତରୁ ଆମେ ଡାଉନଲୋଡ଼୍ କର୍ମା। ଦେଖିପାରୁଥିବେ, ମେନ୍ ହଉଛେ କ୍ରିଏଟ୍ ନ୍ୟୁ, ସେନ୍କେ ଛିମା। ତାପରେ ଇଆଡ଼େ କ୍ରିଏଟ୍ ଥିବା, ସେନ୍କେ ଛିମା। ମେନ୍ ହଉଛେ କ୍ରିଏଟ୍ ନ୍ୟୁ। ଏନ୍କେ ଛି ସାରିଲା ପରେ ତଲି ଆଡ଼େ ଗୁଟେ ଲାଲ୍ ଚିହ୍ନା ଫେର୍ କ୍ରିଏଟ୍ ଥିବା, ତାହାକେ ଛିମା। ଛି ସାରିଲା ପରେ ଅଲ୍ ଆସ୍ବା। ଅଲ୍କେ ଛି ସାରିଲା ପରେ ଯେନ୍ ଯେନ୍ ଭିଡ଼ିଓ ଆମେ ଏଡ଼ିଟ୍ କରବାର୍ ଅଛି କର୍ମା। ଆଉ ଗୁଟେ କଥା, ଆଘ ଭିଡ଼ିଓ କରିଥିଲେ ସେଟା ପଛେ ରହିଯାଏସି, ଆର୍ ପଛେ ଭିଡ଼ିଓ କରିତେଲ୍ ଗଲେ ଆଘେ ଆଘେ ରହିତେଲ୍ ଯିସି। ତ ପହେଲା ଯେନ୍ ଭିଡ଼ିଓ କରିଥିମା, ଆଘେ ଯେନ୍ଟା ରହେବା, ସେନ୍କେ ଛିତେଲ୍ ଯିମା। ନାହେଲେ ପଛୁ ଯଦି ଛିତେଲ୍ ଆନବ ବୋଲେ ଭିଡ଼ିଓଟା ଗୁନ୍ଧଲି ଯିବା, ଆଗ୍ ପଛ୍ ଆଗ୍ ପଛ୍ ହେଇଯିବା। ଆଘ ଆଘ ଯେନ୍ ଭିଡ଼ିଓ କରୁଥିବ ସେଟା ପଛେ ରହିଯିବା। ତ ଇଟା ଥିଲା ମୋର୍ ଏଡ଼ିଟ୍ କଲା ଭିଡ଼ିଓ।